ଉମାଦର ଗୁଟେ ଏନ୍ତା ରେକର୍ଡ ଅଛେ, ଯେନ୍ ରେକର୍ଡ କି 7 ଜନମ୍ ହେଲେ ବି କେନ୍ସି ଆର୍ଟିଷ୍ଟ ଭାଙ୍ଗି ନାଇଁ ପାରେ। ଆଉ ଓପନଲି ବି କହୁଛେଁ, ଆଉ କି ଇ ଭାଇ କହେବାର୍ ମାନେ ଉମା ଦାଦା କଣ୍ଟିନ୍ୟୁ ବହୁତ ଦିନ ତକ୍ ଗୀତ ଗାଇ ଆଉଛନ୍, ଆର୍ ଉମା ଦାଦାକେ 7 ଜନମ୍ ହେଲେ ବି କିହେ ନି ପାରନ୍ ବୋଇଲେ। ଯେ ମୁଇଁ କମେଣ୍ଟକେ ଦେଖଲି, ଲୁକର୍ ଚିନ୍ତାଧାରା କାଣା, ଆର୍ ଇତାର୍ ଚିନ୍ତାଧାରା କାଣା ବୋଲିକିରି ଭିତରକେ ଗଲି। ଯେ ଜଣେ ବୋଇଲା ମଣ୍ଟୁ ଚୁରିଆ 100 ମିଲିୟନ ଗଲାନ ବୋଇଲା, ଆର୍ ଜଣେ ବୋଇଲା ଶାନ୍ତନୁ ଦାଦା ବି 1 ନମ୍ବର ଅଛନ୍ ବୋଇଲା, ଇ ବୋଇଲା ଶାନ୍ତନୁ ଦାଦାର ଖେଲ୍ ଖତମ୍ ହେଇଛେ 2010 ତକ୍ ବୋଇଲା। ଯେ ଜଣେ ଫେର୍ ସେନ ରିପ୍ଲାଏ ଦେଲା ଲାଲ୍ ଲାଲ୍ ଲିପଷ୍ଟିକ୍ ଆର୍ ବେବି କିସମି 2023କେ ଫେର୍ ଶାନ୍ତନୁ ଫେମସ୍ ହେଇଛେ ବୋଇଲା। ଯେ ଇ ସେନ ରିପ୍ଲାଏ ଦେଇଛେ, ଯୋଗେଶ ଜୋଜୋ ଚ୍ୟାନେଲ୍ ଥି ଛାଡ଼ଲେ ଯେ ଯୋଗେଶ ଜୋଜୋର ଥି ଶାନ୍ତନୁ ଫେମସ୍ ହେଲା ବୋଇଲା। ଯେ ଯେହେତୁ ଶାନ୍ତନୁ ବଡ଼ ସିଙ୍ଗରଟେ, ସେ ବଡ଼ ୟୁଟ୍ୟୁବରକେ ବାଧ୍ୟ ଧରବା, ସେଥିର୍ଲାଗି ସେ ଗାନାଟା ସେଥି ଛାଡ଼ଲେ। ଆଚ୍ଛା, ତତେ ମୁଇଁ ଗୁଟେ କଥା କହୁଛେଁ, ତୁଇ ତ ଉମା ଦାଦାର ନାଁରେ ତୁଇ 30,000 ଫଲୋୱର ବଢ଼େଇଛୁ, ତୋର ତ 2 ନମ୍ବର କଥା ହଉଛେ, କମେଣ୍ଟରେ ଇ ଜଣେକେ ରିପ୍ଲାଏ ଦେଇଛେ ଯେ ଶାନ୍ତନୁର ଗାନାକେ ଆଲତୁ ଫାଲତୁ ଲୋକ୍ ଶୁନସନ୍। ଡାଇରେକ୍ଟ କହେବାର୍ ଗେଲେ ଶାନ୍ତନୁ ଖରାପ ଗାନା ଗାଏସି ଆର୍ ଖରାପ ପିଲାମାନେ ଶୁନସନ୍ ବୋଲି ଇଟା ପ୍ରମାଣ କରବାକେ ଚାହୁଁଛେ। ଯେ ମୁଇଁ ଗୁଟେ କଥା କହୁଛେଁ, ଭଲ୍ ଗାନା ଶୁନ୍ କି ଖରାପ ଗାନା ଶୁନ୍ କି ଭଜନ କୀର୍ତ୍ତନ ଶୁନ୍ କି ହୁଡ଼ା କୁଦା ଶୁନୁ, ଆମେ ଜଣେକେ କେନ୍ତା କରି ବ୍ୟବହାର ଦେମା ଯେ ସେଟା ଆମର୍ ଉପରେ ଡିପେଣ୍ଡ କରୁଛେ, ବୁଝଲ କି ନି? ଇ ଗୁଟେ ଯଦି ଆମେ ଭଲ୍ ସିଙ୍ଗରର ଗାନା ଶୁନମା ବେଲେ ଆମେ ଭଲ୍ ମଣିଷ ନି ହେଇଯାଉଁ, କି ଖରାପ ମଣିଷର ଗାନା ଶୁନମା ବେଲେ ଖରାପ ମଣିଷ ନି ହେଇଯାଉଁ, ସେଟା ଆମର୍ ଉପରେ ଡିପେଣ୍ଡ କରୁଛେ। ମୁଇଁ ତମକୁ ଇହାଦେ ପ୍ରମାଣ ଦେଇ ଦଉଛେଁ ଯେ ଯଦି ଉମାର ଗାନା ଶୁନମା ବେଲେ ଯଦି ଭଲ୍ ମଣିଷ ହେଇଯିମା ବେଲେ ତ ଲୋକନୁ ଭଲ୍ ବ୍ୟବହାର ଦେବାର୍କେ ପଡ଼ବା। କମେଣ୍ଟରେ ଜଣେକେ ଇ ହୁଡ଼ିଛେ ଦେଖ, ଡାଇରେକ୍ଟ ହୁଡ଼ିଛେ ଦେଖ, ମୁଇଁ ଦେଖେଇ ଦଉଛେଁ ଏଟା ଦେଖ। ଇ ପିଲାଟା କହୁଛେ ଯେ ଶାନ୍ତନୁ ଗାନାକେ ଆଲତୁ ଫାଲତୁ ଲୋକ୍ ଯେନ୍ ଶୁନସନ୍ ବୋଲଛେ, ତୁମେ ସେ ଡବଲ ମିନିଂ ଗାନାକେ ପଜିଟିଭରେ କାଁ ନି ନେବାର୍, କାଁ ହେଲେ ପାରେ କି ନେଗେଟିଭ ନଉଛ? ତୁମର ଚିନ୍ତାଧାରା ଠିକ୍ ନାଇଁ ନ। ଗୁଟେ ଗାନାରେ ଦୁଇଟା ଲାଇନ୍ ଅଛେ, ପଜିଟିଭ ଆର୍ ନେଗେଟିଭ। ତୁମେ ତାମାନେ ନେଗେଟିଭ କାଁ ହେଲେ ନଉଛ, ପଜିଟିଭ ନେବାର୍ କଥା ନାଇଁ। ରାତ୍ ଆର୍ ଦିନ ମିଶଲେ ଗୁଟେ ଦିନ ହଉଛେ, ତୁମେ ରାତ୍‌କେ କେନ୍ତା ଛାଡ଼ି ଦଉଛ? କେନ୍ ଗାନା ଗୁଟେ ଅଛେ ଏନ୍ତା ଯେ ଶାନ୍ତନୁ ଗାନା ଖରାପ କାଁ କହ, ମୁଇଁ ପ୍ରମାଣ କରିଦେମି ସେଟା ଭଲ୍ ବୋଲିକିରି। You are a good question. ମୁଇଁ ଶାନ୍ତନୁ ଗାନା କେତେଟା ଗାଇ ଦଉଛେଁ ଆର୍ ତାହାକେ ବୁଝେଇ ଦେମି। କୁକୁରା ଅଣ୍ଡାକେ କତ ବଡ଼ ବଡ଼ ଡିମ୍ ଡିମ୍ ବୋଲି କହୁଛେ, ଇ ମାଝି ଡିମ୍ ଡିମ୍ ବୋଲି କହୁଛେ। ତାର୍ ମାନେ କାଣା? ମୁନୁଷ୍ ହେଲା ସମ୍ବଲପୁରିଆ ଆର୍ ମାଝି ହେଲା ବଙ୍ଗାଲୀ। ଯେ କତ ବଡ଼ ବୋଲେ କେଡ଼େ ବଡ଼ ବଡ଼ଟା। ଆର୍ ଡିମ୍ ଡିମ୍ ବେଲେ ବଙ୍ଗାଲୀରେ ଡିମ୍‌କେ ଅଣ୍ଡା ବୋଲି କହେସନ୍। ସୁରୁ ନାଇଁ ବଲବୁ କୋଟିଆ ବେଚୁକେ ନାଇଁ ଦେବୁ ତୁଇ ପନତ ଆଡ଼ି କିନା ତାଡ଼ି ତାଡ଼ି କିନା ସଇ ଦେଖି କରି ଜାଗା ବାଛି କରି ଗବୋ ଗବୋ ଦେବାନ ଝାଡ଼ି, ଗବ୍ ଗବ୍ ଗବୋ ଗବୋ ଦେବାନ ଝାଡ଼ି। ଆମେ ଯେତେବେଲେ ଯାଉଥିତୁ ରାସ୍ତାରେ ବେଚୁ ତେତେଲେ ସାମ୍ନାକେ ଆସି ଆସି ବେଚୁ ପାରକେ ଲେଖିছি, ସେ କହି ଦେଖି। ନାଇଁ ଯିବୁ ଲୋ ଆରି ଆରି ଜୁରା ଗରିଆ ହାତେ ଧରି, ନାଇଁ ବଜାବୁ ଛମ୍ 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 ଗୁଡ଼ର ପଏଁରି, ଦେଖି କରି ଶର୍ମି ଯିବୁ, ଦେଖି କରି ଶର୍ମି ଯିବୁ, ଦେଖି କରି ଶର୍ମି ଯିବୁ। କାଏଁ ଯେ? କୁମୁନା ଭିତରେ ଅଛେ ଗୋଖାଦ ମନା, ସତେ କାଏଁ? କୁମୁନା ଭିତରେ ଅଛେ ଗୋଖାଦ ମନା, ଗାଉଛେ ଗାନା ପଦେ ତା ନା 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 ନା। ତାର୍ କହେବାର୍ ମାନେ କାଣା? ଗୁଟେ ଟୁକେଲଟେ ଆରି ଆରି ଗରିଆ ଧରିକି ଯାଉଥିସି। ଜଣେ କୁମୁନା ଖେଲିଛେ, ସେ କୁମୁନା ନ ଝୁରି ଲାଗି ଯାଇଛନ୍। ସେ ଝୁରିକେ ଖାଇବାର୍ ଲାଗି ଧମନା ସାପ୍ ଯାଇଛେ, ଆର୍ ଧମନା ସାପ୍ ବି ଲାଗି ଯାଇଛେ, ଆର୍ ସେ ଇଆଡ଼୍ ସିଆଡ଼୍ ହଉଛେ, ପଲାବାର୍ ଲାଗି ରାସ୍ତା ନି ପାଏବାର୍। ବେଲେ ସେ ଜାଗାରେ ଗାନାରେ ବୁଝା ଯାଉଛେ ଯେ ଟୁକେଲ୍ ଯେନ୍ ଆରି ଆରି ଯାଉଛେ, ସେ ଜାଗାରେ କୁମୁନା ଅଛେ ନ ଧମନା ସାପ୍ ଖେଲୁଛେ, ଟିକେ ଦେଖିକରି। ଆମର୍ ସମସ୍ତଙ୍କର୍ ଲାଗି ପଦେ କହୁଛେଁ, କେନ୍ସି କଲାକାର ବଡ଼୍ ନାଇଁସେ କି କେନ୍ସି କଲାକାର ଛୋଟ୍ ନାଇଁସେ, ସବୁ କଲାକାର ସମାନ ଆଏ। ଭଗବାନ ଯାହାକେ ଯେନ୍ ବିଦ୍ୟା ଦେଇଛନ୍, କିଏ ଡଣ୍ କଲା, କିଏ ପାଲା କଲା, କିଏ ଗାନା ଗାଏଲା, କିଏ ଆଲବମ୍ ନାଚଲା। କିନ୍ତୁ ଆମେ ଗୁଟେ ଜିନିଷ୍ ଚେଷ୍ଟା କର୍ମା ଯେ ଆମେ ବି କଲାକାର ହେମା, ଆମେ ବି ଟିକେ ଚେଷ୍ଟା କର୍ମା, ଦୁନିଆକେ ଦେଖାମା 10% ହେଲେ ବି, ତାକି ଆମକୁ ବି ପାଞ୍ଚ ଲୋକ୍ ତାଲି ମାରବେ।